ଶୁଖେଇ ଦେଇକରି ଖାନା ପିନା କରି ଯିମୁ, ତାପରେ। Welcome to my vlog. ଆରୁ ତ 4-5 ଦିନ ପରେ ଆଜକା ଯାକ ପାଏନ୍ ଛାଡ଼ିଛେ, ଖରା ଆଜକା କରବା ଭଳିଆ ଲାଗୁଛେ, ହେଥିର୍ ଲାଗି ଆମେ ଆଜକା ଶାଗ୍ କେ କାଟିଦେମୁ। ତ ଶାଗ୍ କାଟବାର୍ ଲାଗି ଚକୁ ମାନେ ଦେଖ ରେଡି କରିନ, ଏଇଟା ସବୁ ଚକୁ ଧରି କରି ଯିମି, ଏତେ ଚକୁ ନେଇକରି ଯିମି। ତ ବାରିକେ ଗଲେ ଦେଖୁଛେଁ କେନ୍ତା କେନ୍ତା କରି କାଟମୁ ଯେ। ପାଲ୍ ପୁଲା ଧରି କରି ଏଇଟା ଯାଉଛୁନ, ତ ବାରିକେ ଯାଉଛୁଁ, ଦେଖେଇ ଦେଖେଁ କେନ୍ତା କେନ୍ତା କରି କାଟମୁ ଯେ। କଟା ମାନେ ଆମର୍ ଷ୍ଟାର୍ଟ ହେଇଗଲାନ। ଏଇଟା କଟାକଟି ଏଇଟା ଜୋରଜାର ଚାଲିଛେ। ଟିକେ ପାଏନ୍ ଲାଗି ଏଇଟା ସବୁ ପଡ଼ିଯାଇଛେ, ଟିକେ ଭିଡ଼ ଲାଗୁଛେ କାଟବାର୍ ଲାଗି। ବିହନ ବି ବହୁତ ଝଡ଼ି ଗଲାନ। ଏନ୍ତା ଚକୁ କାଟୁଛୁଁ ଏଇଟା। ଇ ଚକୁରେ ଏଇଟା କଟା ହଉଛେ। ଇନ ଆମେ ଶୁଖଉଛୁଁ ଏଇଟା। ଏଇଟା ପାଲ୍ ପେକ୍ ହେଲେ ଏଇଟା ଏତକର୍ ବନ୍ଦ କରମୁ ଆର୍ ବେଲୋ ଏଇଟା ବିହନ ବାହାର କରାମୁ। ତାପରେ ଏଇଟା କଟାକଟି ଫେର୍ ଚାଲବା। ଖାଲି ଏଇଟା କାଟି ସାରନୁ ଇହାଦେ। ଏ ସରିଗଲାନ, ତାପରେ ସିଆଡ଼େ ଏଇଟା କାଟମା। ଶୁଖେଇ ଦେଇକରି ଖାନା ପିନା କରି ଯିମୁ, ତାପରେ ହେଲେ ବେଲୋ ଏଇଟା ମଞ୍ଜି ବାହାର କରା ହେବା ଏତକର୍। ଖାନା ପିନା କରିକରି ଏଇଟା ଆମେ ପଲେଇ ଆନୁ, ଏଇଟା ବିହନ ଏଇଟା ବନାବୁନି ଚାଲିଛେ। ତ ଏଇଟା ରେଡି ହେଇଗଲାନ ବିହନ ଅଧା। ଏନ୍ତା କରି ବିହନ ବାହାର କରସନ୍ ଟିକେ। ଏଇଟା ସବୁ ଇ ପ୍ରକାରରେ ବିହନ ବରା ହେସି। ବହୁତ ମେହନତ ଏଇଟା ବିହନ ବାହାର କରବାର୍ ଲାଗି, ମେସିନ୍ ଭଳିଆ କାମ କରବାର୍ ଟିକେ ପଡୁଛେ ସବୁ ଚାର୍ ପାଞ୍ଚ। ଏଇଟା ଖଟ୍ରେ ରେତା ହେସି, ଆଉ ଏଇଟା ମଶାରୀ ଲାଗିଛି, ମଶାରୀ। ତାପରେ ବିହନ ଏଇଟା ପଡ଼ସି। ଟିକେ ଏଇଟା ହାଫ୍ ଟାଇମ୍ କରାହେଇଛେ, ବୋଲେ ଏଇଟା ଚା ପାଏନ୍ ଟିକେ ପଲେଇ ଆଇଲା ଯେ ଏଇଟା ଚା ପାଏନ୍ ପିଇଦେମା। ବିହନ ଏଇଟା ଏତେ ବାହାରିଛେ। ତାପରେ ଏଇଟାକେ ଟିକେ କୁଲାରେ ଧୁକା ଧୁକି କରା ପଡ଼ବା, ତାପରେ ଯାକ ବିହନ ରେଡି ହେବା। ଆର୍ ବହୁତଟେ ଅଛେ ତେଲ୍, ସିଆଡ଼େ ଏଟା ବହୁତଟେ ଅଛେ ତେଲ୍। ବାହାର କରାବାର ସରଲାନ, ଇହାଦେ ଏଇଟା ଟିକେ ଧୁକା ଧୁକି କରିଦେଲେ ହେଇଯିବା। ଆରୁ 2-4 ଘଣ୍ଟା ଶୁଖେଇ ଦେଲେ ବିହନ ରେଡି ହେଇଯିବା। ଯେନ୍ଟା ହେନ ଏଟା କୁହେଇଥିନୁ, ତ ସରଲାନ, ଇହାଦେ ଏଇଟା ଧୁକବାର ପଡ଼ବା। ଆର୍ କେତେ ମେହନତ ଯେ ଟିକେ ଦେଖିଦେବେ, ବହୁତ ଲେଟ୍ ଲାଗ୍ବା। ଏଇଟା ଅଛେ ତେଲ୍ ଆର୍ ଇଦି ଅଧା ଘଣ୍ଟା କାମ ଅଛେ ତେଲ୍। ଇ ଯେତେ ଇଟା ସବୁ ଇଟା ଜଗଡ଼ା କେଚଡ଼ା ବାହାର କରବାର ପଡ଼ବା, ମଞ୍ଜି ପୁରା ପିଓର କରବାର ପଡ଼ବା। ଆମା କେତେ ଟାଇମ୍ ଲାଗ୍ବା ଯେ। ଆରୁ ଇଟା ତ ବିହନର ଛୁଲକା ଇଟା ଭାଗୁଛେ, 10 ମିନିଟ୍ ହେଇଗଲାନ ଆର୍ ବି ନି ଯିବାର ତେଲ୍ ଛୁଲକା, ବୋଲେ ବନେ ଅଛେ ତେଲ୍। ସେ ଓଲ୍ ହେଇଯାଇଛେ କିନି ବିହନ, ହେଥିଲାଗି ଟିକେ ଯେଇ ନି ପାରବାର ଛୁଲକା। ତ ଦେଖୁଁ କେତେ ବେଲ୍ ଲାଗ୍ବା ଯେ। ଆର୍ ଏଟା ତ ଫାଲେ ଏଟା କାଟିଛୁଁ ଯେ ଇଟା ଏତେ ହେଇଛେ, ବୋଲେ ଇଟା ସବୁ ଟୋଟାଲ୍ କାଟଲେ କେତେ ହେବା ଯେ ଦେଖମା। ଗଲା କି ଏଇଟା ହେଇଗଲା ପିଓର ମଞ୍ଜି, ଏଇଟା ଦେଖିପାରୁଥିବେ ମଞ୍ଜି, ଏଇଟା ମଞ୍ଜି। ଏଟାକେ 2 ଘଣ୍ଟା ଶୁଖାଲେ ଯାଇକି ଏଇଟା